ଇ ଗଛ୍ ତଲେ ନ ଦେଖିନ କେତେଟା ଯେନ୍ତା ପିଲ୍ ମାରଲାନ ମାନେ କଦଲୀ ଗଛ ଦେଖ, ଅମୃତଭଣ୍ଡା ଗଛ ଢୁଲି ଗଲା ପୁରା ଇନୁ, ଯେନ୍ତା ଢୁଲି ଯାଇଥିଲା, କେତେ ପିଲ୍ ମାରଲାନ ଏଇଟା, ହଁ ଦେଖ, କୁଚ୍ କୁଚା ଯେନ୍ତା ପିଲ୍ ମାରି ଦେଇଛେ। ଗାଇସ୍, ଦେଖିନ ଆସିଗଲା ଟୋଟାଲ ସାମାନ, ତ ଏବେ ହେବା ଫିଟ୍। ଦିଶୁଛି ଦେଖ ଗାଇସ୍, ଆମର ଗାଁର ସିନ୍ ଦେଖ ଗାଇସ୍, କେନ୍ତା ଦିଶୁଛି, ପୁରାପୁରି ହାର୍ଡ ହେ ଗାଇସ୍। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ଏବେ ବର୍ତ୍ତମାନ ମୁଇଁ ଅଛେ ଆମର ଯେନ୍ତା କି ମୁଇଁ ଯେନ୍ ଅଧିକାଂଶ ଫ୍ରୁଟ୍, ମାନେ ଫ୍ରୁଟ୍ କ୍ଷେତ୍ରେ ଅଛେ, ମାନେ ଯେନ୍ତା କି ଗୁଟେ ନି କରିଥିନି, ମାନେ ଖାଲି ଫ୍ରୁଟ୍ ଖାଲି ଖାଇବାଟା ଜ୍ୟାଦାତର। ତ ସେ ଜାଗାରେ ଏବେ ଅଛେ ମୁଇଁ ବର୍ତ୍ତମାନ, ଆଉ କାମରେ ଚାଲିଛେ, ମାନେ କାଁ କାମଟା କରୁଛେ। ତ ଗାଇସ୍, ଅଛେ ଏଇଟା କ୍ଷେତ୍ରେ, ଆଉ ଇ ସାଇଡ୍ ଯେନ୍ତା କି ଦେଖି ପାରୁଥିବ କି ଲଟା ତ ଜ୍ୟାଦା ହେଇଯାଇଛେ, ଅର୍ ସେଥିର୍ ମୁଇଁ ଏଇଟା ଏବେ କଟର ଧରିକିନା, ଅର୍ ଯେନ୍ତା କି ହାଣବାର୍ ଲାଗି ସେଇଟା ଯେନ୍ତା କି ତାବଲି ସେଟା ପଡ଼ିଛେ ଗୁଟେ। ହଁ, ହେଟା ଆଉ ଏଇଟା ଯେନ୍ତା ଧରିକିନା କାଟୁଥିନି, କାହିଁକି ଦେଖି ପାରୁଥିବ, ଏନ୍ତା ଭନା ହେଇଗଲା ନା। ତ ଏନ୍ତା ଯଦି ଭନା ହେଲା ବେଲେ ବାଘ ଭାଲୁ ହେଲେ ବି ସନ୍ନିପ। ତ ସେଥିର୍ ଏଇଟାକେ ଏବେ ଜଷ୍ଟ କ୍ଲିନ୍ କରିଥିନି, ମାନେ ଏଇଟା ଯେନ୍ତା କାଟି ସାରିନି ଅଲରେଡ଼ି ଦେଖ, ମାନେ ସେଟା କାଟି ଦେଇଛେ ଗୁଟେ ଏଇଟା, ଗୁଟେ ଗୁଟେ କେନେ କେନ୍ତା ଅଛି। ତ ଆଉ ମାନେ ଏଇଟା ମରବା ନା, ମରବା ଏଇଟା ଯେନ୍ତା ମରିଛେ ପହିଲା ଦିନେ କାଟିଥିନି ଦେଖ, ଏଇଟା କିଛି ହେନ୍ତା ମରବା। ତ ମଲା ପରେ ଆଉ ଯେତେଟା ବାକି ଏବେ କାଟମା, ପରେ କେତେବେଲେ କାଟି ନେମା ଏଇଟା ଯେତେ ଭଲ ଲାଗି। ତ କାଣା କରମି, କାଣା କରମି ହୁଏନି, ବୋରିଂ ଲାଗଲା। ତ ସେଥିରେ ମୁଇଁ ସିଧା ପଲେଇ ଆସିନି ଆଉ ଫ୍ରୁଟ୍ର ଯେନ୍ତା କି ମୋର୍ ବଗିଚା, ମାନେ ଫ୍ରୁଟ୍ ବଗିଚା ବାଲା। ତାଙ୍କେ ଯେନ୍ତା କି ସମିକନି ଆଉ କଟର ଏଇଟା ଧନିଆ ସିଧା ମୁଇଁ କାଟବାର୍ ଲାଗି। ପହିଲା କରି ତ ଏଇଟା ଯେନ୍ତା କି କଦଲୀ ଗଛ ଥିଲା, ଯେ ହଁ, ମାନେ ବଣ୍ଡା ଯେନ୍ତା କି କଦଲୀ ପତର ଜ୍ୟାଦା ହେଇଯାଇଥିଲା, ଆଉ ଲୋହ ବି ପଡ଼ିଥିଲା, ଏନ୍ତା ଚିରା ଫଟା ହେଇଯାଇଥିଲା, ଯେନ୍ତା କି ଦେଖ ଚିରା ଫଟା ହେଇଯାଇଛେ। ଆର୍ ଦେଖ ଏଇଟା ଏନ୍ତା ଚିରା ଫଟା ହେଇଥିଲା, ତ ସେଥିର୍ ଏଇଟାକେ ବଣ୍ଡାଟାକେ କୁଟକୁଟାରେ କାଟି ଦେଇଛେ, ମାନେ ଏଇଟା ଯେତେ ମାନେ ଛାଡ଼ି ଦେଇଛେ ଅଧା ଉପରଟା ଯାକ, ଆଉ ଯାହା ବାକି ତଲ୍ ସାଇଡ୍ ପୁରା କାଟି ଦେଇଛେ। ଆଉ ଇ ବଡ଼ଟା ବି ଦେଖ, ଏଇଟା ବି ଯେନ୍ତା କାଟି ନେଇଛେ, ଏଇଟା ଆଉ ବେଶୀ ଦିନ ନାଇଁ, ମାନେ ଯେନ୍ତା କେଣା ପକାବା ଏତେ ମାନେ। ଗାଇସ୍, ମୋର୍ ହାଇଟ୍ ଦେଖ, ଏଇଟାର ସାଙ୍ଗେ କିଛି ମ୍ୟାଚ୍ କଲାନ, ମାନେ ମୁଇଁ ଅଛେ 5 ଫୁଟ, ମାନେ ଏଇଟା ପୁରା 5 ଫୁଟ ଟିକେ କମ୍ ଅଛେ, ମାନେ ପୁରା ଏଥିର୍ ସାଇଜ୍ ଦେଖ, 5 ଫୁଟ ଟିକେ କମ୍। କା'ନ ଯେ ବୋଇଲେ ମୁଇଁ ଅଛେ ହାଇଟ୍ 5 ଫୁଟ 3 ଇଞ୍ଚ, ଆର୍ ଏଇଟା ଯେନ୍ତା କି ଏତେ ହେଇଛେ, ମାନେ ଏବେ ମୋର୍ ଇନ ମାନେ ଠୁଡ଼ିର ଟିକେ ତଲ୍ ହେଇଛେ, ପୁରା ମାନେ ଅଧା ଫୁଟ କମ୍ ଅଛେ। ଠୁଡ଼ିର ଇନ ହେଇଛେ ବାଲା ଇନ ଫୁଟେ 3 ଇଞ୍ଚ, ମାନେ ଇ ଗଛ୍ ତଲେ ନ ଦେଖିନ କେତେଟା ଯେନ୍ତା ପିଲ୍ ମାରଲାନ ମାନେ କଦଲୀ ଗଛ ଦେଖ, ହେଟା ଦେଖ ଗୁଟେ ସାନ୍ଟା ଦେଖ ଏଇଟା, ଏଇଟା ଗୁଟେ, ଅର୍ ଏଇଟା ଗୁଟେ ଦୁଇଟା, ଅର୍ ତାର ସାଙ୍ଗେ ତିନିଟା, ଅର୍ ଏଇଟା ଚାରିଟା। ମାନେ ଦେଖିନ ଚାରିଟା ପିକ୍ ମାରି ସାରଲାନ। ଇ ଗଛ୍ ଯେନ୍ତା କି ଏତେ ହେଇକିନା ତାର ସାଙ୍ଗେ ଚାରିଟା ପିକ୍ ମାରି ସାରଲା। ତ ଇ ଯେନ୍ ଚାରିଟା ପିକ୍ ଅଛେ, ତ ଇ ଚାରିଟା ପିକ୍‌କେ ହଟାବାକେ ପଡ଼ବା, କାଏଁ ବୋଇଲେ ଦୁଇଟା ରଖା ହେବା। କାଏଁ ବୋଇଲେ ଏ ଗଛ୍ ଖାଦ୍ୟ ଖାଇ ଦଉଛେ, ଏଇ ଗଛ୍‌କେ ଯେନ୍ତା କି ଖାଦ୍ୟ ଦେଇ ନି ପାରେ, ତ କଦଲୀଟା ଯେନ୍ତା କି ବଡ଼ ବଡ଼ ସାଇଜ୍ ନାଇଁ ହେଇପାରେ, ତ ସେଥିର୍ କାଟବାକେ ନିହାତି ପଡ଼ବା। ଇ ଗଛ୍ ଆଉ ଇ ଗଛ୍ ଯେନ୍ତା କି ସେମ୍‌ଟା, ତ ଏଇଟା ଆଘ ଜଗା ହେଇଥିଲା ଯେ ଜଲ୍ଦି ବଢ଼ଲା, ଏଇଟା ଯେନ୍ତା କି ପଛେ ଜଗା ହେଇଥିଲା ମାସେ 2 ମାସ ପରେ, 2-3 ମାସ ପରେ ଯେ ହେତେ ଅଛେ। ଲେକିନ୍ ଇ ଗଛ୍‌କେ କାଏଁ ବେମାର୍ ହେଲା ଯେ ମୁଇଁ ଭାବି ନି ପାରବା। ଇ ଦୁଇଟା ଗଛ୍ ଟୋଟାଲି ବଢ଼ବାର୍ ନି। ଇଟା ଯେନ୍ତା କି ଡାଉନ୍ ହେଇ, ମାନେ ଇଟା ହେନ୍ତା ଥିଲା, ଆଉ ହେଟା ଯେନ୍ତା କି ଡାଉନ୍ ହେଇଯାଇଥିଲା, ହେ ଗଛ୍‌ଟା ପୁରା ଡାଉନ୍ ହେଇଯାଇଥିଲା। ତ କେନ୍ତା କରି ଏ ଗଛ୍ ଭଲ୍ ହେଇଗଲା, ଆଉ ଇ ଗଛ୍ କେନ୍ତା କରି ଡାଉନ୍ ହେଇଗଲା, ମୁଇଁ ବୁଝି ନି ପାରବାର୍। ପିକ୍‌ଟା ଏଖାନ୍ ନାଇନ। ଆ ଦେଖ, ଇଟା ତରସର ବାହାରୁଛେ ପୁରା ପିକ୍। ଇନେ ଯେ କେତେ ଭିଡ଼ ବାହାରିବା ଭଲିଆ ଲାଗଲାନ, କେନ୍ ଆଡ଼େ ଗାୟବ ହେଇଯାଉଛେ। ବର୍ଷା ମାସଟା ପୁରା ଏଣ୍ଟ୍ରି କଲାନ, ମାନେ ବର୍ଷା ମାସ ଆସବାକେ ହେଲାନ ନା, ତ ଯେନ୍ତା ଯେନ୍ତା ଟିକେ ଟିକେ ବର୍ଷା ହଉଛେ। ଏବେ ଯେନ୍ତା କି ଜ୍ୟାଦାତର ମଶା ହଉଛନ୍, ରେସ୍ ଚାବୁଛନ୍, ମାନେ ଏବେ କାମ କରୁଥିନି, ଖତରା ଚାବୁଛନ୍, ବୋଲେ ଫୁଲେଇ ଦେଲେନ ହାତ ତା ଖୁଜଉଛେ ବି, ଗୁଣିଆଟା ପୁରା ରେସ୍ ଚାବୁଛନ୍। କାଏଁ ହେଲାନ ନା, ଆସ୍ତେ ଆସ୍ତେ ଆଉ ବର୍ଷା ହେଲେ ଆହୁରି ରେସ୍ ଗୁଣିଆ ହେବେ। ମାନେ ମଶାଟା। ଯେନ୍ତା କି ମୋର୍ ଫ୍ରୁଟ୍ ବଗିଚାରେ ବୋଲେ କହେମି ବୋଲେ ଫଲ୍ କେନ୍ କେନ୍ଟା ଦଉଛେ। ଫଲ୍ ବୋଲେ ଇଟା ଯେନ୍ତା କି ଦଉଛେ ମାୟା ଗଛ୍, ଇଟା ଯେନ୍ତା କି ମାନେ ଗଭର୍ନମେଣ୍ଟର ନିସେ, ମାନେ ଯେନ୍ତା କି କଲମିର ମାନେ ନାଇଁ ସେ, ଯେନ୍ତା କି ଗ୍ରାଫ୍ଟେଡ୍ ବାଲା ନାଇଁ ସେ, ଇଟା ଯେ ଦେଶୀ ହେ। ଆର୍ ଯେନ୍ତା କି କହେମି ବୋଲେ ଇଟା ବି ଦେଶୀ ହେ, ଲେକିନ୍ ଇଟା ଯେନ୍ତା କି ଫଲ୍ ନା ଦେଖିନ କମଲା। ଆର୍ ଯେନ୍ତା କି ଲେମୁ ବି ନି ଫଲବା, ତାହେଲେ ଇଟା ସବୁ ଦେଶୀ, ଗ୍ରାଫ୍ଟେଡ୍ ଗୁଟେ ନାଇଁ ସେ। ଗ୍ରାଫ୍ଟ ବାଲା ବୋଲେ ଖାଲି ଓନ୍ଲି ସେଟା ଯେନ୍ତା କି ଅଛେ ବୁରୋ ଗଛ୍, ଇନେ କିଛି ନାଇଁ ନା ଗ୍ରାଫ୍ଟ ବାଲା, ମାନେ ଇଟା ଯେନ୍ତା କି ହାଇବ୍ରିଡ୍ ଗଛ୍, ମାନେ ଓନ୍ଲି ବଡ଼ ବୁରୋ ଯେନ୍ତା କି ଗ୍ରାଫ୍ଟ ବାଲା। ଲେକିନ୍ ଦେଖ ପତର୍ ପୁରା ହେଇଯାଇଛେ ଜାଲି ଜାଲି, କାଏଁ ଥିଲେ ଯେ, ମାନେ କାଏଁ ଥିଲେ ବୋଲେ କାଣା କୀଟ ତ ହେଇଥିବା ଆର୍ କାଣା ହେଇଥିବା। ଇଟା ଦେଖ ଅମୃତଭଣ୍ଡା ଗଛ୍ ଢୁଲି ଗଲା ପୁରା ଇନୁ, ଯେନ୍ତା କି ଢୁଲି ଯାଇଥିଲା। ଆଉ ତାର୍ ସାଇଡ୍‌ରେ ଦେଖ କେତେ ପିଲ୍ ମାରଲାନ ଏଇଟା, ହଁ ଦେଖ କୁଚ୍ କୁଚା ଇନ ପିଲ୍ ମାରି ଦେଇଛେ। ପିଲ୍ ଉପର, ହଁ ଦେଖ ଆର୍ ଉପରକେ ଗଲା ନା, ଦେଖ ଇନ ପିଲ୍ ମାରିଛେ, ଏଇଟା ଦେଖ ଧଡ଼ି, ଏଇଟା ଧଡ଼ି, ହଁ ଦେଖ ଏଇଟା ବି ଧଡ଼ି, ହଁ ଦେଖ ଇନେ ବି ଏଇଟା ମାରିଛେ ତାହେଲେ, ଦେଖ, ହଁ ଦେଖ ଏଇଟା, ହଁ ଦେଖ ଏଇଟା। ଇଟା ବି ଦେଖ, ହ୍ୱାଇଟ୍ ହ୍ୱାଇଟ୍ ଅଛେ। କେତେ ପିଲ୍ ମାରଲା, ଗଛଟା ଏକା ଭାଙ୍ଗି ଯିବା ହେନ୍ତାର ପିଲ୍ ମାରଲା। ଲେକିନ୍ ପିଲ୍ ମାରଲା ଗଛରେ ବୋଲେ ତ ହେତେ ଅମୃତଭଣ୍ଡା ନି ଫଲେ, କମ୍ କମ୍ ଫଲବା ଆଉ ସାଇଜ୍ ଯେନ୍ତା କି ଛୋଟିଆ ଛୋଟିଆ ହେବା। ହେ କ୍ଷେତ୍ରେ ଗୁଟେ ଯେନ୍ତା କି ନୁକସାନ ବାଇ ନୁକସାନ ଯେନ୍ତା କି ଫିର୍ ଦେଖବାକେ ମିଲଲାନ ତ ଗାଇସ୍ କ୍ଷେତ୍ରେ। ତ ଏଇଟା ଯେନ୍ତା ଫିର୍ ସ୍ପ୍ରେ କଲେ ଯେ କେନ୍ତା ମାନେ କାଣା କାଣା ନୁକସାନ ଗାଇସ୍ କ୍ଷେତ ବୋଲେ ନୁକସାନ ମାନେ ଏଇଟା ଯେନ୍ତା କି ଆମର ବାଇଗଣ ଆଉ ଇ ବାଇଗଣରେ ଯେନ୍ତା କି ହଉଛେ ନୁକସାନ। କାଣା କି ବୋଲେ ଆ ଦେଖ, ଇନେ ମାରଲାନ ଗୁଏଣ୍ଟ ପୋକ୍, ଦେଖ, ସବୁ ପିକ୍ ଯେନ୍ତା କି ଅଧିକାଂଶ ପ୍ରତ୍ୟେକ ଗଛ୍। ଆ ଦେଖ, ଏଇଟା ଯେନ୍ତା ପତର ଗଲାନ, ଆର୍ ଇ ଗଛେ ତ ଏତେ ଦେଖବାର୍ ନି ମିଲବା, ଦେଖ, ସାଇଡ୍ ଗଛ, ଆ ଦେଖ, ହେଟା ଗୁଟେ ପତର ଯେନ୍ତା ଝୁଲୁଛେ ତଲେ ଦେଖ, ହେଟା ବି, ଆର୍ ଇ ସାଇଡ୍ ବି ଦେଖ, ଆ ଦେଖ, ଗୁଏଣ୍ଟ ପୋକ୍ ମାରଲା, ଇ ଗଛ ବାଲା, ଆ ଦେଖ, ତାର ସାଙ୍ଗେ ଇ ଗଛ ବି। ତ ମାନେ ଏଇଟା ଗାଇସ୍ ନୁକସାନ ପରେ ନୁକସାନ, ଆ ଦେଖ, କେନ୍ତା କଣା କଣା ହେଇଗଲାନ ଦେଖ। ଦେଖ, ଇନେ ଯେନ୍ତା କି ବାହାରିସି କୀଟ, ଆ ଦେଖ, ଇନେ ବାହାରିବା ଏଇଟା କୀଟ। ବହୁତ ନୁକସାନ ହେବାକେ ଲାଗଲାନ, ତ ଇନା ନିହାତି ସ୍ପ୍ରେ କଲେ ଯେ, ଆର୍ ଏକରେ ବାଇଗଣ ବି ଫଲବାକେ ହେଲାନ ନା, ସେନେ ଯେନ୍ତା ବାଇଗଣ ବି ଫଲି ଆସଲାନ ନା, ତ ନିହାତି ତାକେ ଯେନ୍ତା ସ୍ପ୍ରେ କଲେ ଯେ ଗଲା, ଏ ମାନେ କଲା ବାଇଗଣ, ତ ଏଇଟା ବି ସ୍ପ୍ରେ କଲେ ଯେ ଫୁଲ୍ ଫଲ୍ ହେଲାନ, ତ ଜାନିଛ, ଆ ଦେଖ, ଏଇଟା ବି ଏନ୍ତା ହେଲେ ଏଇଟା ବାସି ଦେଖ, ଏନେ କେତେଟା ଫଲ୍ ଧରିଥିତା, ଗଲା ଝନ୍ ମରି ଗଲା। ଗାଇସ୍, ନିହାତି ଉଷୋ ଆନଲେ ଯେ ସ୍ପ୍ରେ କଲେ ଯେ, ନାହେଲେ ତ ବରବାଦ ଏକା ବରବାଦ ହେବାକେ ପଡ଼ବା। ଚାଷ କରବ ହେଲା ହେଲା ଟାଇମ୍‌ରେ ବରବାଦ ହେଲେ ବାସ୍, ଯେନ୍ତା କି ଧାନ ହେ, ହେଲା ହେଲା ଟାଇମ୍‌ରେ ନି ମରସି, ଏଇଟା ବି ଏନ୍ତା ଫଲ୍ ଫୁଲ୍ ହେଲା ଟାଇମ୍‌ରେ ଏନ୍ତା ପ୍ରୋବ୍ଲେମ୍ ହଉଛେ, ତ ନିହାତି ଆମେ ସ୍ପ୍ରେ ଯେନ୍ତା କଲେ ଯେ। ଯେନ୍ତା କି ଆଜି ନିହା ପୁରା ମୌସମଟା ପୁରା ଖତରା ବିଗିଡ଼ିଲା। ତ ଗାଇସ୍, ଏବେ ନ ଜଷ୍ଟ ଏଟା ବ୍ଲଗିଂ କରି ପାରନି, କାହିଁ ଯେ ବୋଲେ ମୋବାଇଲଟା ସୁଇଚ୍ ଅଫ୍ ଥିଲା। ତ ଲାଇନ୍ ଆସଲା ଯେ ଏବେ ଜଷ୍ଟ ଚାର୍ଜ କରିକିନା ମୁଇଁ ପଲେଇ ଆଇଛେଁ ସିଧା ଖେତ୍ ଆଡ଼େ, ମାନେ ଦେଖବାର୍ ଲାଗି କି ବର୍ଷା ମାନେ କେତେ ହେଲାନ ବୋଲିକିନା। ମାନେ କଣ୍ଟିନ୍ୟୁ ପୁରା ମାନେ ଯେନ୍ତା କଲେ କଣ୍ଟିନ୍ୟୁ ମାନେ ରାତି ଯେନ୍ତା କି ବର୍ଷା ହେଲା, ରେସ୍ ବର୍ଷା ହେଲା। ତ ଯେନ୍ତା କି କାଲି ମିନିମମ୍ 4, 4:30ରୁ ବର୍ଷା ହଉଛେ ଯେ ହଉଛେ ଯେ ହଉଛେ ନ। ରାତି ଟିକେ ଛାଡ଼ଲା, ମଝିରେ ଗ୍ୟାପ୍ ମାରଲା, ତାପରେ ଫିର୍ ସକାଲ ସକାଲ, ମାନେ ସକାଲ ସକାଲ ଫିର୍ ବର୍ଷିଲା, ଯେନ୍ତା କି 6 ତ ନାଇଁ, 4, 5 ବଜେରୁ ଫିର୍ ବର୍ଷିଲା। ମାନେ ବର୍ଷୁଥାଏ ନ, ଫିର୍ ଛାଡ଼ଲା ଘଣ୍ଟେ ଯା, ଆଉ ଫିର୍ ତାପରେ ବର୍ଷିଲା। ତ ଏନ୍ତା ହଉଛେ ନ, ଆଉ ଏବେ ଜଷ୍ଟ ଏଟା ଛାଡ଼ଲା। ତ ଛାଡ଼ଲା କେ ମୁଇଁ ଆସିଛେ, ନାହେଲେ ଏବେ ବର୍ତ୍ତମାନ ବର୍ଷୁଥିଲା। ଅର୍ ତ ସେଥିର୍ଲାଗି ମୁଇଁ ପଲେଇ ଆସିଛେ ସିଧା ଖେତ୍ ଆଡ଼େ, କାଏଁ ପାଏନ୍ କେତେ କାଣା ହେଇଛେ ମୁଇଁ ଦେଖବାର୍ ଲାଗି ନା। ତ ବର୍ଷାଟା ଏକରେ କଣ୍ଟିନ୍ୟୁ ହଉଛେ ନା, ତ ସେଥିର୍ଲାଗି। ତ ଅଷାଢ଼ ମାସ ଯେନ୍ତା କି ଏଣ୍ଟ୍ରି କରିନେଲା, ତ ଇନି ଆଡ଼େ ତାପରେ ମାହୋଲଟା କିଛି ଅଲଗା ରହେବା, ମାନେ ଘନା ଯେନ୍ତା କି ବୋଲେ ଜଙ୍ଗଲ ରହେବା ଲଟା ମାନେ। ସେ ଖାଲି ବର୍ଷା ହେଲେ ଆମର ଇଆଡ଼େ ଗୋଟେ ଗାଁ ମନକେ ଏଇଟା ଗୋଟେ ପ୍ରୋବ୍ଲେମ୍ ଯେ ଯେନ୍ତା ବର୍ଷା ହେବା ଲାଇନ୍ ଭଟ୍। ତ ଯେନ୍ତା କି କାଲି ଠାନୁ ଯାଇଥିଲା ଲାଇନ୍, ମୁଇଁ କହନି 4-5 ବଜେ ଯେନ୍ତା କି କାଲି ଠାନୁ ବର୍ଷା ହେଲା, ମାନେ ସନ୍ଧ୍ୟାର 4-5 ବଜେ ଯେନ୍ତା କାଲି ଠାନୁ ବର୍ଷା ହେଲା, ତ କାଲି ଠାନୁ ଲାଇନ୍ ଯାଇଛେ, ଯାଇଛେ ଯେ ଏବେ ବର୍ତ୍ତମାନ ଘଣ୍ଟେ 1.5 ଘଣ୍ଟା ହଉଥିବା ଜଷ୍ଟ ଆସିଛେ। ତ ଆସଲା ଲାଇନ୍, ତାପରେ ମୋବାଇଲଟା ମୁଇଁ ଚାର୍ଜ କନି, ଫୁଲ୍ ଚାର୍ଜ ହେଲା କି ତାପରେ ମୁଇଁ ସିଧା ପଲେଇ ଆସନି। ତ ସେଥିର୍ଲାଗି ବ୍ଲଗିଂ ବି ଯେନ୍ ଟାଇମ୍ରେ ଛାଡ଼ମି ବସେ ସେ ଟାଇମ୍ରେ ଗୋଟେ ଗୋଟେ ପ୍ରୋବ୍ଲେମ୍। ଏଇଟା ହେଲା 3 ଦିନ ଭିଡ଼ିଓକେ ଅପଲୋଡ଼ କରିଛେଁ, 3 GB data. ଆଉ କାଁ ଥିଲେ ବୋଲେ ଏକରେ ମୋରଟା ଡାଟା ସରିଗଲା ହେଦିନ, ଆଉ ଯେନ୍ତା କି ଏଇଟା ଲାଇନ୍ ପଲେଇଗଲା, ସୁଇଚ୍ ଅଫ୍ ହେଇଗଲା। ତ କାଲି ଯେନ୍ତା କି ଅପଲୋଡ଼ କରବା କଥା ସନ୍ଧ୍ୟାରେ ନି ହେଇପାରିଲା, ରାତି ଲାଇନ୍ ପଲାଲା, ଏଡ଼ିଟ୍ କନି ଫି ଗୋଟେ, ତାପରେ ଲାଇନ୍ ପଲାଲା, ସୁଇଚ୍ ଅଫ୍ ଫି ଫୋନ୍। ତ ସକାଲେ ଆଇଲି, ସକାଲେ ତ ସୁଇଚ୍ ଅଫ୍ ହେଇଛେ ଫୋନ୍। ତ ଏବେ ଲାଇନ୍ ଆଇଲା, ଏବେ ଜଷ୍ଟ, ଏବେ ତ ଅପଲୋଡ଼ କରି ନି ହୁଏ, ଯେନ୍ତା କି ଟାଇମ୍ ବାଇ ଟାଇମ୍ ଅପଲୋଡ଼ ହେସି ନା। ତ ସେଟା ଛାଡ଼, କାଁ କର୍ମା, ଲାଇନ୍ର ପ୍ରୋବ୍ଲେମ୍ ହେଲେ ଡାଟାର ପ୍ରୋବ୍ଲେମ୍, ଗୁଟେ ନା ଗୁଟେ ପ୍ରୋବ୍ଲେମ୍ ଏକା ପ୍ରୋବ୍ଲେମ୍ ବାହାରୁଛେ। ଏଇଟା ଜଗା ହେଇଛେ କଲା, କାଏଁ ତ ଏଇଟାକେ ଟୋଟାଲି ସାର୍ ନି ଦିଆହେବାର୍, ତ ଏଇଟାକେ ନିହାତି ସାର୍ ଦେଲେ ଯେ। ଆଉ ଦେଖ, ଏଇନେ ଗୁଟେ ବିମାରୀ ଲାଗଲା। ଆଉ ଦେଖ, ଇନ କେନ୍ତା ହେଲାନ କଲର୍ ଦେଖ, ଏଇ ତଲିଟା ଦେଖ କଲର୍, ମାନେ ଇ ଗଛ୍ ଏକା ବେମାର ହେଇଛେ। ଦେଖ କଲର୍ ଦେଖ, କେନ୍ତା ଦୁଇ ପ୍ରକାର ଡିଫରେନ୍ସ। ଆଉ ଏଇଟା ଦେଖ, ଗଛଟା ପତରଟା କିଛି ଏନ୍ତା ହେବାର୍ କଥା ଦେଖ, ମସ୍ତ ହେଇଛେ। ତ ଇନ ବି ଗୁଟେ ଗୁଟେ କୀଟ ଲାଗଲା ଭଳିଆ ହେଇଛେ, ମାନେ ଯେନ୍ତା କହିଲେ କୀଟ। ଆଉ ଦେଖ, ଏଇଟା ଯେନ୍ତା ଜାଲି ଜାଲି ମାରଲାନ, ଅର୍ ଏଇଟା ଦେଖ, ଏଇଟା ଯେନ୍ତା କୀଟ ଲାଗିଛେ ବୋଲସନ୍। ତ ଏଇଟା ଯେନ୍ତା କି ପୁରା ବୋଲେ ବେମାର ହେଇଯାଇଛେ ଏଇଟା। ହଁ ଦେଖ, ବେମାର। ପତର କଲର୍ ଦେଖ କେନ୍ତା ହେଇଛେ। କାଁ କର୍ମା, ନିହାତି ସାର୍ ଦେଲେ ଯାଏ, ସାର୍ ଟୋଟାଲି ନି ଦେବାର୍ ଜଗାଲା ଦିନ, ଖାଲି ସିମ୍ପଲ୍ ଖାଲି ଜଗା ହେଇଛେ, ଟୋଟାଲି ସାର୍ ଫାର୍ କିଛି ଏବେ ତକ୍ ବି ୟୁଜ୍ ନି କରବାର୍। ଖାଲି ଓନ୍ଲି ସ୍ପ୍ରେ କରିଥିନି ଭିଟାମିନ୍ଟେ, ମାନେ କାଏଁ ବୋଲେ, ଖରା ଲାଗି ଗଛ୍ କଲର୍ ଟିକେ ହେବାର ମସ୍ତ ହେବା ବୋଲି ଖାଲି ଭିଟାମିନ୍ଟେ ସ୍ପ୍ରେ କରିଥିନି, ଯେନ୍ତା କି ଏବେ ଟିକେ ଟିକେ ଭଲ୍ ଅଛେ। ଆଉ ଲଟା ତ ଘନା ଘନା ହେଇଯାଇଛେ, କାଏଁ ବର୍ଷା ହେଲେ ତ ଲଟା ହେବାର ଚାନ୍ସ ଅଛେ। ଇ ସାଇଡ଼୍ ଯେନ୍ତା ଘିଚା ହଉଛେ, ଘିଚିଲେ କିଛି ଏନ୍ତା ସାଫ୍ ଅଛେ, ଲେକିନ୍ ବର୍ଷା ହେଲେ କାଦୋ ହେଇଯାଉଛେ, ନାହେଲେ ଏନ୍ତା ଭନା। ତ ଭାଇ, ମୋର୍ କହେବାର୍ ହିସାବେ ନିକେଁ, ମେନ୍ଟା ନିକେଁ, ବର୍ଷା ମାସ ଆଏଲା ତ ଆଏଲା ଭଲ୍ ଲାଗ୍ସି, ବଟ୍ ଗାଇସ୍, ବର୍ଷା ମାସ ହେଲେ ଏନ୍ତା ଜାଗାକେ ଆଏବାର୍ ଲାଗି କେନ୍ତା ଲାଗ୍ସି ଜାନଛ ତ? ଏଇଟା ଯେନ୍ତା କି ହେଇଯାଉ ଆମର ମାନେ ଧରିନ କଲା କାଁକେର୍ ଯେନ୍ତା ଫଲ୍ ହେବା, ସେ ଟାଇମ୍ରେ ତୁଲଲେ ଯେନ୍ ଗୁଣିଆ ହେସନ୍, ବର୍ଷା ମାସର ଗୁଣିଆ ବୋଲେ ପ୍ରଚଣ୍ଡ, ପୁରା କହନି ନ, ଯେନ୍ ପ୍ରକାର ଗୁଣିଆ ହେସନ୍, ଟିକେ ସମି ଦେଲା ମାନେ ହାତ୍ ଗୋଡ଼ ପୁରା ଫୁଲେଇ ଦେବେ, ପୁରା ଡାଇରେକ୍ଟ ମ୍ୟାଲେରିଆ ବୋଲେ ଚଲେ, ପୁରା ଖତରା ଗୁଣିଆ ହେସନ୍ ଗାଇସ୍। ହେଟା ନ ଗୁଟେ ପ୍ରୋବ୍ଲେମ୍ ଯେ ବର୍ଷା ମାସରେ ଗୁଣିଆର ଅଭାବ ନାଇନ, ଗୁଣିଆର ଭନା ଲଟା ଅଭାବ ନାଇଁ, ପୁରା ଟୋଟାଲ୍ ଅଭାବ ନାଇଁ। ଟାକେ ଦେଖିନ ଗାଇସ୍, ଖତରା ପୁରା ଖାଇ ଦେଇଥିଲା ନା, ମାନେ ଯେନ୍ତା କି ଦେଖ ବର୍ଷାରେ ଭିଜି ଭିଜି ପୁରା କୁହି ଯାଇଥିଲା ନା। ଦେଖ, ଦେଖ ଯେନ୍ତା ଝଡ଼ି ଯାଇଛେ, କୁଚି ଦେଲା। ଦେଖ, ଆମର ଶଗଡ଼ ଗାଡ଼ି ଚକା ଗଲା ଡ୍ୟାମେଜ୍। ଇଟା ଯେନ୍ତା କାଲି ନ ଗଡ଼େ ଗଡ଼େ କରି ଆନି, ଇଟା ଯେନ୍ତା ସେଫ୍ଟିରେ ରଖିଦେଇଛେ, ମାନେ ଇଟା ଅଛେ ନା ଆଡ଼ବେଷ୍ଟର, ତ ଇନେ ଯେନ୍ତା ପାଏନ୍ଟା ନି ପଡ଼େ, ତ ହେଥିଲାଗି ଇଟା ରଖିଦେଇଛେ। ନାହେଲେ ଏନ୍ତା ନା ଏଟା ସବୁ ଦେଖ ଏନ୍ତା କୁହିକିନା ସଡ଼ି ଯାଇଥିଲା ନ। ତ ସେଥିଲାଗି ଇଟା ସେଫ୍ଟି ରଖିଦେଇଛେ। ତ ଇଟା ଏତେ ପାଏନ୍ ପଡ଼େନି, ଦେଖ ଏତେ ଦୂର ପାଏନ୍ ପଡୁଛେ, ଚକାଟା ରହେଲା ନା ସେ। ଅର୍ ଗାଇସ୍, ଦିନୁ ଦିନକେ ଯେନ୍ତା କି ଚାଲାକ୍ ହେବାକେ ନିହାତି ପଡ଼ବା, କାଏଁ ହେଲା ଯେ ବୋଲେ ଗାଇସ୍, ବର୍ଷା ମାସ ଆସୁଛେ, ତ ନିଆଁ ଜଲାବା ଲାଗି ତ ନିହାତି କିଛି କିଛି ସେଫ୍ଟିରେ ରଖବାକେ ପଡ଼ବା। ଏଇଟା ଯେନ୍ତା କି ଆମର ଗୋରା, ଆଉର୍ ଗୋରା ଦେଖିନା କାଠ କେତେ ଡେଙ୍ଗ୍ ଦେଖ ତଲରୁ, ଏତେ ଡେଙ୍ଗ୍ ପୁରା ସେଫ୍ଟିରେ। ଆଉ ଦେଖ କେତେ ମୁଟା, ମାନେ ମିନିମମ୍ କମ୍ପଲସରି 1.5 ମାସରୁ 2 ମାସ, 1.5 ମାସରୁ 2 ମାସ ଯେନ୍ତା ଜାଲେ ଟୋଟାଲି ଆଉ ନି ସରନ୍। ଦେଖ, ଏଇନେ ଫି ଏତେ, ଆଉ ଯେନ୍ତା କି ସିଆଡ଼େ ଫି ଏଟା ଏତେ ଗଦା ହେଇଛେ ତାଲି ଦେଖ ହେନ। ମିନିମମ୍ ଯେନ୍ତା କି ଠୁଣି ବୋଲେ ମୁଡ଼େ ବରାବର ବୋଲେ ଏତେ ନିହାତି ଅଛି ବୋଲେ ମୋର୍ ଟଣ୍ଟି ଏତେ ଧର, ଟଣ୍ଟି ଏତେକେ ଇନକେ ଲାଗୁଛେ, ଇନକେ ଲାଗୁଛେ ଟଣ୍ଟି ଏତେ। ଡେଙ୍ଗ୍ ହେତେ ରେଙ୍ଗର ପୁରା ଗଦା ହେଇଛେ। ଖାଲି ଚୁଇଲଟା ନର୍ମାଲ ଥିବାର ଅଛି, ଜାଲ, ହେସ୍ କର, ରାନ୍ଧା ବଢ଼ାରେ କିଛି ପ୍ରୋବ୍ଲେମ୍ ନାଇଁ। ଦେଶୀ ବାଲା ଗାଇସ୍, ଏନ୍ତା କିଛି ଗ୍ୟାସ୍ ଫ୍ୟାସ୍ ତ ଆମେ ୟୁଜ୍ ନି କରୁ, ବଟ୍ ଅଧିକାଂଶ ଏଇଟା। ଏବେ ଆମେ ଫାଇନାଲି ବାହାରିଲୁନ ତୁସରା, କାଁ ହେଲା ଯେ ବୋଲେ ବର୍ଷା ମାସର ବିହନ ଧାନ କିଛି ଆନି ଯିବାର ଅଛେ। ତ ବାହାରିଛେନ, ତ ଯାଉଁ ଆଉ ତୁସରାରେ ଦେଖମା କାଣା ହେବା ଯେ ଗାଇସ୍। ତ ବାହାରିଲୁନ, ତରବରରେ ଅଛେ, ତ ଚାଲ ଯାଉଁ ଡାଇରେକ୍ଟ ତୁସରା, ଆଉ ତୁସରା କାଣା ହେବା ମୁଇଁ ତମକୁ ସବୁ ଦେଖାମି, ଚଲୋ। ଏଗ୍ରିକଲଚର ଦୁକାନ, ତ ଇନେ ମତେ କିଛି ଧାନ ମାନେ କିଣବାର ଅଛେ, ତ ବିହନ ଧାନ ମୁଇଁ ଚଏସ୍ କରଛେଁ, ଆଉ ତାପରେ ସିଧା ଯିମାନ, କାଁ ହେଲା ଯେ ଲୋକ ଅଛନ୍। କବାଡ଼ ନେବାର ଥିଲା, ତ ଏଇଟା ଦେଖିନିଅ, କବାଡ଼ ଗୋଡାଉନ୍କେ ଆସିଗନୁ। ଅର୍ ଯେନ୍ତା କି କବାଡ଼ଟା ଫାଇନାଲ୍ ଆମଟା ଚଏସ୍ କରି ସାରିନୁ, ଅଲରେଡ଼ି ବୁକିଂ ହେଇଥିଲା, ଯେନ୍ତା କି ମାସେ 1.5 ମାସ ହେଇଗଲା ବୁକିଂ ହେଇଥିଲା। ଦେଖ, ଏଇଟା ସେ ଚେକ୍, ଅର୍ ଦେଖ ଚେକ୍ର ରିସିପ୍ଟ, ମାନେ ଚୁଡ଼ାଟା କେତେ କହିଲେ ନି ସରେ, ଦେଖ, 48 ଟଙ୍କା 79, ବାବା କେତେ ଚୁଡ଼ାଟା। ଗୁନ୍ଦଲି ବାଲା ଏଇଟା ନୁରବାକେ ପଡୁଛେ, ଏଇଟା ହେଟା। ହଁ, ତ ଏଇଟା ହେଟା। ତ ଗାଇସ୍, ଗୁନ୍ଦଲି ଯାଇଥିଲା ଧାନଟା। ନାଇଁ, ବୋର୍ଡଟେ ଦେଖିଦିନ, ଅର୍ ଏକରେ ଯେନ୍ତା କି ଇନେ ଗୋଟେ କବାଡ଼ଟେ ଦେଖା ହେଇଛେ। କବାଡ଼ଟା ଯେନ୍ତା କି ସେନେ ରଖା ହେଇଛେ, ଅର୍ ଯେନ୍ତା କି କହମା ବୋଲେ ନିକେ, ଏଇଟା ଯେନ୍ତା କବାଡ଼ରଟା, କବାଡ଼ ବୁକ୍ ହେଇଛେ, ତ ରାତି ଯେନ୍ତା ଗାଡ଼ି ଛାଡ଼ବେ, ଗାଡ଼ି ଗୋଟେ ବୁକ୍ କରିଛେ, ଲେକିନ୍ ଆମେ ଧାନ ଏଇଟା ଗୋଟେ ପ୍ୟାକେଟ୍ ନେମୁ, ଅର୍ ଯେନ୍ତା ଏଇଟା, ଅର୍ ହେଟା ଯେନ୍ତା ଦୁଇ ପ୍ୟାକେଟ୍ ଦେଖୁଥିବ, ଗେଟ୍ ଭିତରେ ରଖିଦେଇଛେ, ତ ଏଇଟା ଯେନ୍ତା ସକାଳ ସକାଳ ଗାଡ଼ିଟା ଛାଡ଼ବେ, ତ ଏବେ ତ ନାଇଁ, ତ ଏଇଟା ଖାଲି ନିଆ ହବା, କାଏଁ ତା ମାନେ ବୁତରାମି ବୋଲୁଛେ, ହେଥିର୍ ଲାଗି। ଏଇଟା ହେନେ। ଅର୍ ଗାଇସ୍, ମୁଇଁ ବହୁତ ବିଜି ଲାଗେ, ମୁଇଁ ଭିଡ଼ିଓଟା ବନେଇ ନାଇଁ ପାରବାର୍, ତ କ୍ୟା କର୍ମା? ଯେନ୍ତା କି ସବୁ ସାମାନ ଲୋଡ୍ ହେଇଗଲା, ଏଇଟା ଯେନ୍ତା କି ଧାନ ନେଇକିନା ଯାଉଛେ, ତ ଜ୍ୟାଦା ରାତର ଲାଗି କିଛି କହି ନାଇଁ ହେଲା ଗାଇସ୍, ଆଉ ଯାଉଛୁ ନା ବାଇକ୍ରେ, ତ ଅଧିକ କିଛି କହି ନାଇଁ ହେଲା କଥା। ତ ଗାଇସ୍, ଚାଲ ଯାଉଁ ସିଧା ଘର। ତ ସୋ ଗାଇସ୍, ଏନ୍ତାଟା ବି କାଲି ମୁଇଁ ତରବରରେ ଥିନାରେ, ଏକରେ ତ ଜାନିଛ କି କଣ୍ଟିନ୍ୟୁ ଯେନ୍ତା କି ବାଦଲ ଅର୍ ବର୍ଷା ଯେନ୍ତା କି ହଉଥାଏ ନା, ତ ସେଥିର୍ଲାଗି ବୋଲିକିନା ସେନେ କିଛି ଦେଖି ନି ହେଲା। ଅର୍ କାଏଁଥିର୍ ବୋଇଲେ ଗାଇସ୍, କାଲି ଯେନ୍ତା କି ଆମେ ସନ୍ଧ୍ୟାରେ ଗନୁ ନା, ତ ଜ୍ୟାଦା ରାତ୍ ହେଇଯିବା ବୋଲି ଏକରେ ଦୁକାନ ମାନେ ଜ୍ୟାଦାତର ଜଲ୍ଦି ବନ୍ଦ କରିଦେସନ୍, ତ 8 ବାଜଲେ ନ ଏକା ବନ୍ଦ ହେସି। ତ ସେଥିର୍ଲାଗି ବୋଲିକିନା ଆମେ ତରବର ହେଇକିନା ଯେତେ ଜାଣା ସାମାନ ଥିବା, ବହୁତ ସାମାନ ଯେନ୍ତା କି କିଣି ପକାନୁ, ମାନେ ଯେନ୍ ଯେନ୍ ସାମାନ କିଣବାର୍ ଥିଲା ସେ ସେ ସାମାନ ମାନେ ଯେନ୍ତା କି କିଣି ପକାନୁ। ତ ମୁଇଁ ତମକୁ ଯେନ୍ତା କି ସର୍ଟ ମାନେ ନେଇକିନା ଦେଖାନି, କାଁ ହେଲା ଯେ ବୋଇଲେ କାମ କରୁଥିବ ଆର୍ ସୁଟିଂ କଲେ ଟିକେ ଭଲ୍ ନାଇଁ। ଆଉ ତ ସେଥିର୍ଲାଗି ବୋଲିକିନା ସେନେ ସୁଟିଂ ନି କରି। ଆଉ ଟାଉନରେ ନା ଅଧିକାଂଶ ଲୋକ୍ ଗାଡ଼ି ମଟର ଘେଁ ଘାଁ, ତ ମତେ ଟିକେ ଭଲ୍ ଲାଗେନି। ବଟ୍ ଫ୍ରି ହେଲେ କରସି, ଆଉ ଏନ୍ତା ବିଜି ଥିଲା ଟାଇମ୍ରେ ଟିକେ ନି ହୁଏ। ତ ଯାଁ ବୋଇଲେ କାଁଜେ ନିଜର୍ କାମ, ଅନ୍ୟ ଲୋକର୍ କାମ ତ ଟିକେ କିଛି କରି ହେତା। ତ ନିଜର୍ କାମ ହେଇକରି ବି କରି ନି ହଉଛେ, କାଁ ହେଲା ଯେ ବୋଇଲେ ଲେଟ୍ରେ ଲାଗେ ବୋଲି, ଖାସ୍ କରି ଦୁକାନ ବନ୍ଦ କରବା ବୋଲିକିନା, ଯେନ୍ତା କି ଭିଡ଼ିଓ ମାନେ ଟିକେ କରି ନି ହେଲା। ଆଉ ଯେନ୍ତା ଗାଇସ୍, କାଁ କାଁ ସାମାନ ମାନେ କାଣା ଅନା ହେଇଛେ, ତ ଯେନ୍ତା କି ଖାସ୍ଟା ବୋଇଲେ କାଣା ହେନ୍ତା ନି, ଯେନ୍ତା କି କବାଟ ଅର୍ ଯେନ୍ତା କି ବିହନ ଧାନ କାଲି ମେନ୍ଟା ଚଏସ୍ କରାହେଇଥିଲା, ତ ସେଟା ଗାଡ଼ି ବୁକିଂ ହେଇଯାଇଥିଲା। ତ ମାନେ ଗାଡ଼ିଟା ବୁକିଂ କରି କରି ମାନେ କବାଟ କୁଟି ସବୁ ଲୋଡ୍ କରି କରି ଆମେ ଯେନ୍ତା କି ପଲେଇ ଆସ୍ନୁ। ଆଉର୍ ଯେନ୍ତା କି ମାନେ ଜ୍ୟାଦା ରାତ୍ ହେଇଗଲା ତ ପଲେଇ ଆସ୍ନୁ। ତ ଏବେ ଯେନ୍ତା କି ଆସ୍ବା, ମାନେ ଆଜି ସକାଲେ ଏବେ ଜଷ୍ଟ ଆସ୍ବା, ତ ମତେ କଲ୍ କରିଥିଲା ନା, ତ ସେଟା ଆସ୍ବା ଓ ଘରେ ଯେନ୍ତା କି ଅନଲୋଡ୍ କରାହେବା। ତ ଦେଖମା, ଯଦି ଆସ୍ଲା, ମୁଇଁ ଯଦି ଘରେ ଥିମେ ସେ ଟାଇମ୍ରେ ଯଦି ଆସିଗଲା, ତ ବାଇ ଚାନ୍ସ ମୁଇଁ ତମକୁ ଅନଲୋଡ୍ଟା ଦେଖାମି, ନାଇଁ ହେଲେ କାଁ ହେବା, କାଁ କାଁ ସାମାନ ଆଇଛେ କାଣା ସବୁ ଦେଖମା। ଅର୍ ଗାଇସ୍, ଯେନ୍ ପ୍ରକାର ବର୍ଷା କରୁଛେ ନ ଯେ ହେଲାନ, କାଲି ଆର୍ ଆଜି ଦୁଇ, ଏବେ ଜଷ୍ଟ ଏଟା ଅଧା ଘଣ୍ଟା ହେଲା ଛାଡ଼ିଛେ, ଲେକିନ୍ ଜ୍ୟାଦାତର ରେସ୍ ବର୍ଷା ହଉଛେ। ତ ଗାଇସ୍, ମୁଇଁ ଏଟା ଭିଜି ଯାଇଥିଲି, ତ ମୋର୍ ବାଇର୍ ବୁଲା ସବୁ ଭିଜି ଯାଇଥିଲା। ଅର୍ ଆମେ ପଲେଇ ଆସିଛୁ ଗୁଟେ ଜାଗା ଆଡ଼େ ବୁଲି, ତ ଏବେ ବର୍ତ୍ତମାନ ଅଛୁ ବ୍ରିଜ୍ରେ। ତ ଆମର୍ ଗାଁରୁ ଟିକେ ବହୁତ ଦୂରକେ ପଲେଇ ଆସିଛୁ। ତ ସେଟା ଯେନ୍ତା କି ଗାଇସ୍, ଯେନ୍ଟା କହୁଥିଲି ନି, ସେଟା ଅନଲୋଡ୍ ହେଇ ସାରିଲାନ, ଏବେ ଜଷ୍ଟ କଲ୍ ଆସିଥିଲା। ତ ଗାଡ଼ିଟା ଆସିଗଲାନ ଅର୍ ଅନଲୋଡ୍ ବି ଯେନ୍ତା କି ଫାଇନାଲ୍ କମ୍ପ୍ଲିଟ୍ ହେଇଯାଇଛେ। ତ ଘରକେ ଗଲେ ସେଟା ଦେଖମା। ଅର୍ ଏବେର୍ ଲାଗି ତ ମୌସମ ପୁରା ଖାସ୍ ଅଛେ, ମସ୍ତ ଲାଗୁଛେ। କାଁ ଲାଗି ବୋଇଲେ ପାନିଟା ପୁରା ବଢ଼ିଛେ ଏଟା ନଦୀ, ମୁଇଁ ତମକୁ ଦେଖେଇ ଦଉଛେଁ। ବଢ଼ିଛେ ପୁରା ପୁରି ଗୁନ୍ଦାଲ, ମାନେ ହଦ୍ ଗୁନ୍ଦାଲ ଅଛେ। ହାଡ଼େ ଦେଖିନିଅ। ହରିଫାଲ ଚାଲ ଦେଖମା କେନ୍ତା ଘିଚୁଛେ ପାନି। ହଁ ଦେଖ। ଓ ଚଲୁଛେ, କେନ୍ତା ଘିଚୁଛେ ଦେଖ ପାନି, ବଡ଼ପଡ଼ା ତେଲ୍। ଇଆଡ଼େ ଦେଖିନିଅ ଏତେ ଚଉଡ଼ା, ହିଆଡ଼େ ଏତେ ଚଉଡ଼ା, ଆର୍ ଇଆଡ଼େ ପୁରା ଏତେ ଛୋଟ୍ରେ ମାନେ ହେ ରାସ୍ତାରେ ନ ଯାଉଛେ ଛୋଟିଆ ଥି। ଇଆଡ଼େ ଦେଖ ଏତେ ଚଉଡ଼ା, ଇଆଡ଼େ ଏତେ ଚଉଡ଼ାରେ ପାନି ଯାଉଛେ, ଆର୍ ଇଆଡ଼େ ଖାଲି ସର୍ଟକଟ୍ ମାନେ ଯେନ୍ତା ହେଟା ଯେନ୍ କହନି ଏବେ ଜଷ୍ଟ, ହେଟା ଇ ଖାଲି ଟୁଣୁକେ ଟୁଣୁଛେ। କେନ୍ତା ଖିଜେଇ ହଉଛେ ମାନେ, କ୍ୟାମେରା କାଇ ଯେ ତୋର କ୍ୟାମେରା ଅନ୍ ନାଇଁ ନା ପହଲା। କାଣା ଖିଜେଇ ହଉଛେ, କାଇ ଯେ ଅନ୍ ଅଛେ। ଗେଲ୍ଫି, ଦେଖ, ଦେଖ, କାପା ସିଂ, ଜୟ ହୋ। ମା। ଜୟ ମା ନଦୀ। ଜୟ ମା ପାଏନ୍। ଥଣ୍ଡା ପବନ ମାରୁଛେ ଆର୍ ପୁରା ମୌସମଟା ପୁରା ମସ୍ତ ଅଛେ ନା, ତ ସେଥିର୍ଲାଗି ରହେବାର୍ ଲାଗି ମସ୍ତ ଲାଗୁଛେ। ତ ଏଇନା ମିନିମମ୍ ମୁଇଁ 15 ମିନିଟ୍ ହେଲାନ ବସିଥିଲି। ସାଉଣ୍ଡ ଶୁଣୁଥିବ କେନ୍ତା ହଉଛେ। ଖତରା ସାଉଣ୍ଡ, ପାଏନ୍ ଆଉ ଜ୍ୟାଦା ବଢ଼ବା। ଏବେ ଖାଲି ଏଟା ଜଷ୍ଟ ଷ୍ଟାର୍ଟିଂ ହେଇଛେ, ମାନେ ଶୁରୁଆତ। आगे आगे देखो होता है क्या, ମାନେ କେନ୍ତା ପ୍ରକାର ଟୁଡ଼ା ହେବା। ମାନେ ଯେତେ ଦିଶୁଛେ ଏଇଟା ଗୁଟେ ନି ରହେ, ସବୁ ବୁଡ଼େଇ ଦେବା। ଏଇଟା ଯେନ୍ତା କି ହେ ଖଣି, ଆର୍ ଯେନ୍ତା ଗଲେ ଇଆଡ଼େ ଗଲେ ସିଆଡ଼େ ତକ୍ ପୁରା ହେ ତକ୍ ବୁଡ଼େଇ ଦେବା ପୁରା। ବହୁତ ବଢ଼ିଆ। ଏଇଟା ଯେତେ ଦିଶେ କିଛି ନି ଦିଶେ, ଖାଲି ଓନ୍ଲି ଏନ୍ତା ଦିଶବା, ଗୁନ୍ଦାଲ ପାଏନ୍, ଆର୍ କିଛି ନି ଦେଖା ଦିଏନି। ମାନେ ଟୁଡ଼ା ହେଲେ ଭଲ ତ, ନା ତ ନାଇଁ। ତ ଏଇଟା ଯେନ୍ତା କି ଦେଖିନା ଧାନ, ମାନେ ଏଇଟା ଗୁଟେ ସେମ୍ର, ଏଇଟା ଯେନ୍ତା ରେଡ୍, ମାନେ ଧାନ ଓନ୍ଲି ବନା ହେଇଛେ ଦୁଇ ପ୍ରକାର, ଯେନ୍ତା କି ଏଇଟା କଲର୍ ଦେଖି ପାରୁଥିବ, କଲର୍ ଏଇଟା ଯେନ୍ତା କି ଏତେ ଟୋଟାଲ୍, ଆର୍ ଏଇଟା ଯେନ୍ତା ଦୁଇଟା, ଆର୍ ଯେନ୍ତା କି ଏଇଟା ଯେନ୍ତା କି ଧାନ ନା କହି ବୋଲେ ଏଇଟା ହଉଛେ ସିଲ୍କି ଧାନ, ଆର୍ ଏଇଟା ଯେନ୍ତା କି ହଉଛେ ଯମୁନା ଧାନ, ଦେଖ କମ୍ପାନୀ ନ, ଆର୍ ଏଇଟା ଯେନ୍ତା କି ହଉଛେ କବାଟ। ତ ଏଇଟା ଯେନ୍ତା ଓପନିଂ ନି ହେବାର୍ ତାହେଲେ ଖାଲି ଜଷ୍ଟ ଉପରେ ଉପରେ ଏତେ ଦେଖିଥିନି, ଏତେ ନ ଯେନ୍ତା କି ଫାଡ଼ି ହଉଛେ। ଦେଖ, ଏତେ ନ ଫାଡ଼ି ହେବା ଟୋଟାଲ୍ ନାଇଁ। ତ ଏଇଟା ଯେନ୍ତା କି ଲାଗ୍ବା ସେଠାନ ଯେନ୍ତା କି ବାଟ୍ରେ, ତ ମୁଇଁ ତମକୁ ଦେଖେଇଦେମି ଲଗାଲା ଟାଇମ୍ରେ। ତ ଏବେ ଲାଗି ବର୍ତ୍ତମାନ ଏଇଟା ଏତେ ନ ରିଭିଲ୍ ହେଇପାରବା ବୋଲେ ତ। ଆଉ ଇନେ ଦେଖମା ଡିଜାଇନ୍ ଟିକେ ଟିକେ, ଦେଖ, ଭିତରେ କିଛି ଏନ୍ତା, ଇନୁ କିଛି ସୋର୍ ନି ମିଲେ, ବଟ୍ ଲଗାଲେ ଯେ ସୋର୍ ମିଲବା, ଲୁକ୍ଟା କିଛି କେନ୍ତା ଅଛି ଯେ। ତ ଗାଇସ୍, ଏତେ ଗଲେ କାଲି ରାତି ମତେ ଯେନ୍ତା କି ବହୁତ ମେହନତ କରବାର୍ ଲାଗି ପଡ଼ିଥିଲା, ଖାଲି ଜଷ୍ଟ ଇଟା ଇଟା ଲାଗି, କାଏଁ ବୋଇଲେ ମୁଇଁ କାଲି ଗୁନ୍ଦଲେ ହେଇଗନି ବୋଇଲେ ଚଲେ, କାଏଁ ବୋଇଲେ ଅଟକିବାକେ ପଡ଼ଲା, ଇଟା ଯେନ୍ତା କି ପୁରା ଗୋଡାଉନ୍କେ ସମିକିନା ବହୁତ ଯେନ୍ତା ନୁରବାକେ ପଡ଼ଲା, ତମେ ଦେଖିଥିଲ। ତ ସେଥିଲାଗି ବୋଲିକିନା, ତ ଛାଡ଼ ବା, ଇଟା ଯେନ୍ତା କି ଲଗାଲେ ଯେ ସୋର୍ ମିଲବା, ମାନେ ତାର ରିଭିଲ୍, ମାନେ କାଣା କାଣା ହେବା ଯେ ଆଉ କେନ୍ତା ଦିଶବା ଯେ, ଖାସ୍ କରି ତାର ଡିଜାଇନଟା ଖାଲି ଦେଖାବାର ଅଛି। ବାଟର କବାଟ ନା। ତ ଗାଇସ୍, ଏତେ ମେହନତରେ ଯେନ୍ତା କି କବାଟ ଅନା ଯାଇଥିଲା, ତ ଫାଇନାଲି ଗାଇସ୍, କିଛି ତ ୱେଟ୍ ନାଇଁ କରୁ, କାଏଁ ହେଲା ଯେ ବୋଇଲେ ବାଟଟା ନା, ତ ଲଗାବାର ଲାଗି ନିହାତି ଜରୁରୀ ହେ। ତ ସେଥିଲାଗି ମୁଇଁ ଲଗାବାର ଲାଗି ଦାଗେ ଡାକି ଆନି, ଯେନ୍ତା କି ଲଗାବାର କାମ କରୁଛି ଷ୍ଟାର୍ଟ। ଯେନ୍ତା କି ସାମାନ ପତ୍ର ସବୁ ଆସିଗଲାନ। ସାମାନ ତ ଏବେ ହେବା ଫିଟ୍। ଓ ଚାରିଟା ଆନବା ନି ତାଲି, ମାନେ କବାଟକେ ଆନମା ଏବେ। ମାନେ ଦେଖମା ଏଇଟା ଏବେ ଲଗାଯିବା ନା। ହେ ଟୁକୁଡ଼ାଟେ ଲାଗାବା ପରେ ହେଟା ଯେନ୍ତା କି ଟୁକୁଡ଼ାଟେ। କାଏଁ ହେଲେ ଚାର୍ ସାଇଜ୍ ବେଶୀ ସାନ, ମାନେ ସାନ ହେବା ଟିକେ, କାଏଁ ହେଲେ ଏଇଟା ବୋଲେ ବେଶୀ ଚଉଡ଼ା ହେଇଗଲା ନା। ଏଇଟା ବେଶୀ ଚଉଡ଼ା ହେଲା, ତ ସେଥିଲାଗି ଟିକେ ସାଇଜ୍ଟା ଛୋଟ, ତ ଏଇଟା ନିହାତି ଲଗାବାର ପଡ଼ବା। ତ ଦେଖ, ସାମାନ କିଛି ଏନ୍ତା ଅଛି, ତ ଫିଟ୍ କରୁ। ବେଶ ଠିକ୍ କାମ କଲା ଟାଇମ୍ରେ ଦେଖ, ଚାଟ୍କେ ଫିନେ ରଖିଦେନୁ, କାଏଁ ହେଲା ଯେ ବୋଇଲେ ଲାଇନ୍ଟା, ବେଶ କାଁ କରମା, ବର୍ଷା ନା ହଉଛେ ନା, ତ ସେଥିଲାଗି ଲାଇନ୍ଟା ପଲେଇଗଲା। ଓ ଦେଖ ବାଦଲ, ଇଆଡ଼େ ବି ବାଦଲ, ଆଉ ଦେଖ ଇଆଡ଼େ ବାଦଲ ଚାପି ଆସଲା ନା, ତ ସେଥିର୍ ଲାଗି। ତ ଏବେ ବର୍ତ୍ତମାନ ଲାଇନ୍ଟା ପଲାଲା, ତ ଲାଇନ୍ ଆସିଲେ ଦେଖମା ନାଇଟ୍ରେ ଲଗାମା। ତ ଏବେ ଲାଗି ବର୍ତ୍ତମାନ ବାହାରେ ଫିର୍ ଗୋଟେ ଆଡ଼େ, ତ ଆସିଲେ ଲଗାମା, କାଁ କରମା, let's go. କାଁ ଥିଲେ ଲାଇନ୍ ପଲାଲା ବୋଲେ ଏବେ ମୁଇଁ କାରଣଟା ଦେଖେଇ, ଲାଇନ୍ କେନ୍ତା ଗଲା ଯେ ପୁରାପୁରି ବୱାଲ ଗାଇସ୍, ପୁରା ଖତରନାକ, ପୁରାପୁରି କେନ୍ତା ଦିଶୁ, ଖତରା ହିସାବ ପୁରା ମେଘ ଆସିବା। ଦେଖ କେନ୍ତା ଦିଶୁଛି। ଦେଖ ଗାଇସ୍, ଆମର ଗାଁର ସିନ୍ ଦେଖ ଗାଇସ୍, କେନ୍ତା ଦିଶୁଛି, ପୁରାପୁରି ହାର୍ଡ ହେ ଗାଇସ୍। ମାନେ ଆଉ ଏଇ ବାଦଲଟା ଦେଖ କେନ୍ତା ହଉଛେ, ପୁରାପୁରି ବ୍ଲାକ୍। ଆଉ ଗାଇସ୍, ବହୁତ ସ୍ପିଡ୍ ପୁରା ଯାଉଛେ, ପୁରା ଯେନ୍ତା କି କୁହୁଡ଼ି ଭଳିଆ। ଆଉ ଆମର ଜଙ୍ଗଲ ଅଛି, ଆଉ ଜଙ୍ଗଲର ଉପରକେ ଦେଖିନା ବ୍ଲାକ୍, ପୁରା ବ୍ଲାକ୍। ଆଉ ଦେଖିନା କେନ୍ତା କେତେ ସ୍ପିଡ୍ ଯାଉଛେ। ଏବେ ବର୍ତ୍ତମାନ ମୁଇଁ ଛାତକେ ଚଢ଼ଲା ବେଲକେ ଇନ ଥିଲା, ଇନ ଜଷ୍ଟ ସୁଟିଂ କଲା ବେଲକେ ଇନ ଥିଲା, ଆଉ ତାପରେ ଡାଇରେକ୍ଟ ଦେଖ ହେଇକି ପଲେଇଗଲା। ଏତେ ହାଇ ସ୍ପିଡ୍ ଦେଖ ଯାଉଛେ ମେଘ, ପୁରାପୁରି କାଲା, ଆଉ ଏତେ ସ୍ପିଡ୍ ବର୍ଷିବା ଯେ। ମାନେ ମତେ ହେନ୍ତା ଲାଗୁଛେ କେତେ ବର୍ଷିବା ଯେ, ପୁରା ଧୁମଝାଡ଼ ଯେ ଜ୍ୟାଦା ବର୍ଷିବା ଭଳିଆ ଲାଗୁଛେ। ଇଥିର୍ ଲାଗି ବୋଲି ଏଖାନ୍ ଲାଇନ୍ ପଲାଲା ଖାସ୍ କରି। ତ କାଁ କର୍ମା, ଯିବା ନ। ଲାଇନ୍ ଠକବାଟା ଖତରା ଠକୁଥିଲା, ଏବେ ଯେନ୍ତା କି ଫାଇନାଲି କବାଟ ଲଗାବାର ଥିଲା, ଲଗାବାର ହେଇଗଲା ନ କମ୍ପ୍ଲିଟ୍। ମାନେ ଆଉ କିଛି କାମ ବାକି ଅଛେ ଜଷ୍ଟ, ଯେନ୍ତା କି ଏବେ ଚାଲିଛେ ଖାଲି। ତ ଗାଇସ୍, ଏଇଟା ଦେଖ କାମ, ମାନେ ଏଇଟା ଭିତର ସାଇଡ୍‌ର ଲକ୍ ଲଗା ଅଛେ, ବାହାର ସାଇଡ୍‌ରଟା ସରିଗଲା। ଏଇଟା ଯେନ୍ତା ଡବଲ ଚେଞ୍ଜ କରାଇବା, କାଏଁ ଥିଲେ ବୋଇଲେ କବାଟଟା ଟିକେ ଛୋଟ ଛୋଟ, ମାନେ ଇ ଚଉକଟ ଜଷ୍ଟ ଜ୍ୟାଦା ବଢ଼ିଗଲା। ଏଇଟା ନ ଲାଷ୍ଟ କବାଟ, ଯେନ୍ତା କି ଇଟା ନୂଆ ବଡ଼ଟା ନି ଆସେ ବୋଇଲା ଦୁକାନେ। ଏଇଟା ଯେନ୍ତା ପିସ୍‌ଟେ ଦେବାକେ ପଡ଼ଲା, ତ ଲେକିନ୍ ଏଇଟା ସେଟିଂ କର୍ମା ବୋଇଲେ ତ ମ୍ୟାଚ୍ କରବାର ଅଛି, ଏନ୍ତା ପଲେଇଗଲା କବାଟ। ତ କାମ ଏଇଟା ଚାଲିଛେ ତାହେଲେ, ଆଉ ଟିକେ କାମ ବାକି ଅଛି। ଆଉ କବାଟର ଡିଜାଇନଟା କିଛି ଏନ୍ତା ଅଛି ଗାଇସ୍, ଟିକେ ଦେଖିପାର। ଏନ୍ତା ଡିଜାଇନ, ସାମାନ ପତର ସବୁ ପଡ଼ିଛେ, କାମଟା ଚାଲିଛେ, ତ କମ୍ପ୍ଲିଟ୍ ହେ ସବୁ କାମ। ଗାଇସ୍, ଫିଲହାଲ ଲାଗି ତ ଆଜି ବ୍ଲଗ୍ ଇନେ ଏକା କରୁଛେଁ ଏଣ୍ଡ। ତ କେନ୍ତା ଲାଗଲା ଯେ କମେଣ୍ଟରେ କହେବ, ଭଲ ଲାଗିଥିଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାଟା ନି ଭୁଲବ। ତ ଦେଖାମା ନେକ୍ସଟ୍‌ରେ ଗାଇସ୍, ବାଇ ବାଇ।